ଚାଷୀ ଭାଇମାନକର୍ ଲାଗି ବହୁତ ବଡ଼ ଅପଡେଟ୍‌ଟେ ଆସ୍ଲା ସିଏମ୍ କିଷାନ ସମ୍ମାନ ନିଧି ଯୋଜନା ଆଡ଼ୁ, ଯେନ୍ଟାକି 21 ନମ୍ବର କିସ୍ତି 19 ନଭେମ୍ବର 2025ରେ ପଡ଼ବାକେ ଯାଉଛେ। ତାମାନେ ବହୁତ ବଡ଼ ଅପଡେଟ୍‌ଟେ ଇଟା ଆସ୍ଲା। ତ ଯେନ୍‌ମାନଙ୍କର୍‌ଟା ବି ସବୁ କିଛି ଠିକ୍ ଅଛେ, ପେମେଣ୍ଟଟା ତାମାନେ ପେଣ୍ଡିଂ ଦେଖଉଛେ, ସେମାନଙ୍କର୍‌ଟା ପଇସା ମାନେ ଇଟା ପଡ଼ବା ତାମାନେ 21 ନମ୍ବର କିସ୍ତି। ଆଉ ଯାହାର ଯାହାଟା ବି ମିଷ୍ଟେକ୍ ମାନେ ଅଛେ, ଯେନ୍ଟାକି ବହୁତ ପ୍ରକାରର ମିଷ୍ଟେକ୍ ରହୁଛେ, ଗୁଟେ ପରିବାର ଥି ଯଦି ଦୁଇ ଲୋକ୍ ତିନ୍ ଲୋକ୍ ବି କରିଦଉଛନ୍ ଆପ୍ଲାଏ, ସେମାନଙ୍କର୍‌ଟା ଯେନ୍ଟାକି ରିଜେକ୍ଟ ହେଇଯାଇଛେ, ତ ସେମାନେ ନେଇ ପାଇପାରନ୍, ଯାହାଟା ଠିକ୍ ନେଇ ହେବାର୍ ବଲେ। ଆଉ ବି ବହୁତ ପ୍ରକାରର ରହୁଛେ ମିଷ୍ଟେକ୍ ମାନେ, ଯେନ୍ଟାକି ଲ୍ୟାଣ୍ଡ ସିଡ଼ିଂ ହେଲା, କେୱାଇସି ହେଲା, ତ ସେମାନେ ବି ନେଇ ପାଇପାରନ୍। ଆଉ ଗୁଟେ ନୂଆ ବି ଆପ୍ଲାଏ କରିଥିଲେ, ଯେନ୍‌ମାନଙ୍କର୍‌ଟା କି ରିଜେକ୍ଟ ହେଇଛେ, ନୂଆ କରିକିନା ପିଏମ୍ କିଷାନ ଆଉ ସିଏମ୍ କିଷାନ ଆପ୍ଲାଏ କରିଥିଲେ, ସେମାନେ ବି ନେଇ ପାଇପାରନ୍, ସେମାନଙ୍କର୍‌ଟା ରିଜେକ୍ଟ ହେଇଯାଇଛେ ବଲେ। ସେମାନଙ୍କର୍‌ଟା ସିଏମ୍ କିଷାନ ତିନିଟା କିସ୍ତି ପାଇଲା ପରେ ଯାଇକି ଷ୍ଟେଟ୍ ଭେରିଫିକେସନ୍ ହେବା, ତାପରେ ଯାଇକି ପଇସା ମାନେ ସେମାନେ ପାଇପାରବେ। ତ ଏଛିନ୍‌କା ଯାହା ଯାହାଟା କ୍ଲିୟର୍ ଅଛେ, ଅପଡେଟ୍ ମାନେ ଅଛେ, ସେମାନେ ପାଇପାରବେ। ଯାହାଟା ପେଣ୍ଡିଂ ଅଛେ ପେମେଣ୍ଟ ମାନେ ବଲେ ବି ପାଇପାରବେ, ଦୁଇଟା ତିନିଟା କିସ୍ତି ଯଦି ପେଣ୍ଡିଂ ଅଛେ ବଲେ ବି ପାଇପାରବେ ତାମାନେ। ତ ଏଇଟା 3 ଦିନ ତ ଆଉ ରହଲା, 19 ନଭେମ୍ବରରେ ପଡ଼ାଗଲା, ଆଉ 3 ଦିନ ଅଛେ। ଯେନ୍‌ମାନେ ଯାହାଟା ମିଷ୍ଟେକ୍ ଅଛେ ବଲେ ଅପଡେଟ୍ କରି ପକନ୍, ଯାହାଟା ମିଷ୍ଟେକ୍ ଅଛେ ବଲେ। ଆଉ 3 ଦିନ ତ ରହଲା, 3 ଦିନ ଭିତରେ ଯଦି ଅପଡେଟ୍ ହେଇଯିବା ବଲେ ପଇସା ପତର ପାଇଯିବେ, ଆଉ ନାଇଁ ତ ସେମାନଙ୍କରଟା ନେକ୍ସଟ କିସ୍ତିରେ ପାଇବେ ସେମାନେ। ତ ଏତ୍କି ଦୂର ତକ୍ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଲେ ମତେ ବି ଭଲ୍ ଲାଗ୍ବା, ଆଉ ଭିଡ଼ିଓ ମାନେ ଆଗକେ ବନାବାର୍ ଲାଗି ମତେ ବି ଖୁସି ଲାଗ୍ବା। ତ ବହୁତ ବହୁତ ଧନ୍ୟବାଦ ଭିଡ଼ିଓକେ ଏତେ ଦୂର ତକ୍ ଦେଖବାର୍ ଲାଗି।